ହେଲୋ ଗାଇସ୍, ଦେଖୁନ୍, ଇଟା ରଣା ଲାଗିଛେ ଆଉ ବୋଲି ଗୁଲା ହଉଛେ। ଇଟା ପାଏନ୍ ଫୁଟି ଗଲାନ। ଆମର୍ ମକର ସଂକ୍ରାନ୍ତି ଲାଗି ନଡ଼ିଆ କୋରା ହଉଛେ। ତେ ନଡ଼ିଆ ବସିଥିଲା, ଇଟା ସଭେ ଅଛନ୍। ନାନୀ ଗୁଟେ ବସିଛନ୍। ରେଣୁ ଆର୍ ରିମା କରି ଗୁଲୁଛନ୍। ଦେଖୁନ୍, ପାନି ଫୁଟି ଆସୁଛେ। ଚାଉଲ୍ ଗୁଣ୍ଡ କରି ସାରଲେ ହେଟା ପକା ହେବା ପାନି, ଫୁଟଲା ପାନି। ଦେଖୁନ୍, ଇହାଦେ ଚାଉଲ୍ ଗୁଣ୍ଡା କେନ୍ତା ଗୁଲୁଛନ୍। ଗୁଲି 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 ବାଲ୍ଟିନ୍ ମାନକେ ରୁକା ଯିବା ସବୁ। ପାଏନ୍ ଯେନ୍ ଫୁଟୁଛେ। କେତନି କେତେ ଚାଉଲ୍। ନଡ଼ିଆ ମାନେ କୁରୁଛନ୍, ଯେ ଯେନ୍ତା କାଟୁଛନ୍। କେତନି କେତେ ନଡ଼ିଆ ଗଦା ହେଇଛେ ରେ। ତ ମୋର୍ ବଡ଼ ମା ହାଏ କହୁଛନ୍। ବହୁ। ଚାଉଲ୍ ପାଏନ୍ ଫୁଟବା, ଇହାଦେ ଦେବେ ସବୁ ରୁକବେ ଏତି। ରୁକା ଯିବା ଇହାଦେ। ରୁକଲେନ ସବୁ। ନାନୀ ଗୁଟେ ରୁକୁଛେ। ବହୁ କାର୍ ସାଙ୍ଗେ ଗୁଟେ କଥା ଲାଗୁଛନ୍ ଫୋନ୍ ଥି। ଏଟା ସେ ବଡ଼ ମା ଘାଟୁଛନ୍। ଦେଖୁନ୍। ଏଟା ଆଉ ଥରେ ବି ରୁକା ହେଲାନ ବାଲ୍ଟିନ୍ ଥି। ଏଟା ମୁଇଁ ଇହାଦେ ଘାଟି ଦେଖୁଛେଁ ଗେ। ଦେଖୁନ୍, କେଡ଼େ ହଣା ବସିଛେ ଯେ ଏଟା ମନ୍ଦିର୍ ସମକୁ ଦିଆହେବା ପ୍ରସାଦ୍। ଭୋଗ ଲଗା ହେବା ମନ୍ଦିର୍ ନୁ। ଦେଖୁନ୍। ଦେଖୁନ୍।